ଟ୍ରାଫିକରେ ଫସି ଗଲୁ ହୋ ସାଙ୍ଗମାନେ। କାଏଁ ଟ୍ରାଫିକ ଯେ ଦେଖୁଛ ତ, ଗାଈ ପରେ ଛେଲି, ଛେଲି ପରେ ମେଢ଼ି, ଏନ୍ତା ହେଇକରି ଫସି ଗଲୁ। ହାଏ, ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ମୁଇଁ ବୁଢ଼ୀ, ଆପଣମାନଙ୍କୁ ମୋର କେ ଅଫିସିଆଲ ବ୍ଲଗକେ ସ୍ୱାଗତ। ଇନେ ଆମେ ଯିବାର ଅଛେ ଆଜି ବିୟମପୁର। ବିୟମପୁର ଗଲା ବାଟେ ଛେଲି, ମେଢ଼ି, ଗାଏ ଦାମରେ ଯାହା ଅଛନ୍ ସମସ୍ତଙ୍କୁ ଭେଟି ଭୁଟା କରି ଏକା ଗଲୁ। ଇମାନେ ବି ଯାଉଥିଲେ ବିୟମପୁର। ଆକ୍ଚୁଆଲିରେ ଆମେ ଆସିଛୁ ଆଜି ବ୍ୟାଙ୍କକେ। ଆଜି କହୁଛି ଛନେ ଦମ ଧର ହୋ। ପଞ୍ଜାବ ନ୍ୟାସନାଲ ବ୍ୟାଙ୍କରୁ ଷ୍ଟେଟ୍ ବ୍ୟାଙ୍କକେ ପଇସା ମୁଇଁ ବଟେଇଥିଲି, ଯେନ୍ଟା କି ଇଥିରେ କ୍ରେଡିଟ୍ ନାଇଁ ହେଲା କି ସେଥିରେ କ୍ରେଡିଟ୍ ନାଇଁ ହେଲା, ଇଥିରୁ ବାକି ଡେବିଟ୍ ହେଇଗଲା, ତ ଇନେ ନାଇଁ ହେଲା, ତ ଫେର୍ ବି ଆମକୁ ପଞ୍ଜାବ ନ୍ୟାସନାଲ ବ୍ୟାଙ୍କକେ ଯିବାକେ ପଡ଼ଲା। ଚାଲ, ଆମକୁ ଇନେ କାଏଁ ସହାୟତା ମିଲୁଛି ଯେ ଦେଖମା। ଏଡ଼ି ଲେଲିକର ଭଲିଆ ଏପଟ ସେପଟ ଦେଖିଗଲି ଆର୍ ଗଲି। ତ ଇନେ ଇ ମ୍ୟାମ୍ ବୋଇଲେ କି ନାଇଁ ହେଇପାରେ, ଫୁଲ୍ 10,000 ଟଙ୍କା ହୋ, ଆଧା ତ ଲାଗ୍ବା ନା। ମୁଇଁ ଫୁଲ୍ ଚିନ୍ତାରେ ପଡ଼ି ଯାଇଥିଲି। ଫେର୍ ଇନେ ଆମର୍ ଆଧାର କାର୍ଡ ଲାଗି ଗଲି ବି, ସେଟା ବି ନାଇଁ ହେଲା। କାହାର ମୁହଁ ଦେଖିକରି ଆସିଥିଲି କେଜାଣି। ଫାଇନାଲି ଗୁପଚୁପ୍ ଖାଇବାଟା ତ ହେଲା। ଖାଇଲେ ଯେତେ ମଜା ନାଇଁ ଥିସି, ଖଟା ପାନି ପିଇଲେ ଆଉ ଟିକେ ମଜା ଥିସି। ମୁଇଁ ଖାଇଲେ ହେବା କାଁ ହୋ, ରଖିକେ ବି ତ ନେଇ ଦେମା। ମୋର୍ ପଇସା 5 ବଜା ନିକେ ପଡ଼ିଗଲା ହୋ, ଫେର୍ ଅଯଥା ମୁଇଁ ଗଲି। ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ।